ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ଜଗନ୍ନାଥ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆମେ ବି ଭଲ୍ ଅଛୁଁ। ଇଟା ରବିବାର୍ ଦିନର୍ ଭିଡିଓ ଏ, 22 ତାରିଖ। ତ ଇଟା ମୁଇଁ ମୋର୍ ମା ଘରକେ ଆସିଛେଁ ବେଲେ ସକାଲୁ ସକାଲୁ ଉଠଲି, ମୁହଁ ଟିକେ ଧୁଇଲି ଆଉ ଘର୍ ଦୁଆର୍କେ ବଣ୍ଢେଇ ନେସି ବଏଲି। ଆଉ ଖୁରିଗିନାକେ ରାତି ନାଇଁ ମାଜୁଁ, ଇନ ଅନ୍ଧାର୍ ହେସି ବଲ ତ, ସାପ୍ କଟିଆ ବୋଲିକରି ଖୁରିଗିନାକେ ରାତି ନାଇଁ ମାଜୁଁ, ଅନ୍ଧାର୍ ହେଇଯାଇଥିସି ତ। ତ ହେଥିର୍ ଲାଗି ଖୁରିଗିନାକେ ଗଦେଇ ନି ଥିସୁଁ, ତ ସକାଲେ ମାଜସି ମୁଇଁ। ତ ଇଟା ଘର୍ ଦୁଆର୍କେ ବଣ୍ଢେଇ ନେସି ବୋଲିକରି କହୁଛେଁ। ତ ଇଟା ମୋର୍ ମା ପାଏନ୍ ନେଇ ଯାଉଛେ ଆଉ ମୁଇଁ ଘର୍ ଦୁଆର୍କେ ପହେଲା ବଣ୍ଢେଇ ନେସି, ତାହା ପାଏନ୍ ଆନବୁ ବୋଲିକରି କହୁଛେଁ, କାଏଁକି ନହେଲେ ନା ତ ଲାଇଟ୍ ଲୁଟା ଗୋଲ୍ ହେଇଗଲେ, ଲାଇଟ୍ ପଲେଇଗଲେ ତାହା କେନୁ ଲେ ପାଏନ୍ ଆନବ? ଇନ ଆଉ କିଛି ନାଇଁନ, ନ ଚୁଆଁ ନାଇଁନ, ନ କିଛି ଭି ନାଇଁନ ସୁବିଧା, ଖାଲି ଲାଇଟ୍ ହେଲେ ଯାଏ ପାଏନ୍ ପୁନା ଆନି ବନସି। ତ ଇଟା ମୁଇଁ ଘର୍କେ ବଣ୍ଢେଇ ନେଲି, ଘର୍ ଦୁଆର୍ ବଣ୍ଢେଇ ନେମି, ତାହା ମୋର୍ ମା ପାଏନ୍ ଆନବା, ତାହା ମୁଇଁ ଖୁରିଗିନାକେ ମାଜି ନେମି। ତ ଇଟା ଦୁଆର୍କେ ବି ବଣ୍ଢେଇ ନଉଛେଁ ଆଉ ସବୁଆଡ଼େ କିନି ଗଛ୍ ଖୁଟ୍ ଗୁର୍ଦୁ ଅଛେ ବେଲେ ସବୁଆଡ଼େ ପତର୍ ମାନେ ମୁନଗା ପତର୍, କେଁ କେଁ ପତର୍, ଆମ୍ ପତର୍ ପଡ଼ିଥିସି। ସବୁ ଗଛ୍ ଖୁଟ୍ ଅଛେ ଇନ। ଆମ୍ ପତର୍, ଜାମ୍ ପତର୍, ମୁନଗା ଗଛ୍ ସବୁ ଇଟା ମାନେ ଅଛେ ବେଲେ କିନି ଇନ ଏଦେ ପତର୍ ମାନେ କେତେ ପଡ଼୍ସି। ତ ପାଏନ୍ ବର୍ଷୁଛେ 2 ଦିନ୍ ହେଲାନ, ତ ସବୁ ଲଟ୍କି ଯାଇଛେ। ତ ଇଟା ମୁଇଁ ବଣ୍ଢେଇ ନଉଛେଁ, ଦୁଆର୍କେ ବଣ୍ଢେଇ ନେମି ଯା, ତୁଇ ପାଏନ୍ ଆନବୁ ବଏଲି ମୋର୍ ମା'କେ। ଘର୍କେ ବଣ୍ଢେଇ ନେଲି, ଦୁଆର୍କେ ବଣ୍ଢେଇ ନଉଛେଁ। ଆଉ ବହୁତ୍ ବଡ଼୍ ଦୁଆର୍ ଅଛେ, ବଣ୍ଢଉନ୍ ବଣ୍ଢଉନ୍ ଅଧା ଘଣ୍ଟା ଲାଗିଯାଏସି, ତ ବନେଜ୍ ବେଲ୍ ଲାଗ୍ସି ସବୁଆଡ଼େ ବଣ୍ଢାବ ବେଲେ। ଆଉ ପତର୍ ସବୁଆଡ଼େ ପଡ଼ିଥିସି କିନି ବେଲେ ବଢ଼ିଆ ନାଇଁ ଲାଗେ। ତ ସବୁଆଡ଼େ ବଣ୍ଢେଇ ବୁଣ୍ଢା ନେମି ମୁଇଁ। ଆଉ ଆଜକାଲ୍ ମୋର୍ ମା ମୁଇଁ ଆଏଲେ କିନି କବାର୍କେ ଟିକେ ହଦ୍ରିଲାନ, ରନ୍ଧା ବଢ଼ା ଘର୍ ଦୁଆର୍ କରବାର୍ ଲାଗି ଟିକେ ହଦ୍ରିଲାନ। ଯେନ୍ତା ହେଲେ ବି ନାଇଁ ହଦ୍ରିବା କେଁ ସବୁଦିନି? ବେଲେ କିନି ଇଟା ମୋର୍ ମା ପାଏନ୍ ଆନି ସାଏଲା ଆଉ ବିରି ଧୁଇମି, ମୁଗ୍ ବୁତରେଇଥିଲୁଁ, ମୁଗ୍ ବରା ବନାମୁ କହିକରି ମୁଗ୍ ବୁତରେଇଥିଲୁଁ। ତ ଇଟା ମୁଗ୍ ଧୁଇମି କେଁ ବୋଲଛେ ଆଉ ବାଟେ ବାଟେ ଠାଡ଼୍ ହେଇଛେ। ତ ମୁଇଁ ଇଟା ଘର୍ ଦୁଆର୍ ବଣ୍ଢି ସାଏଲି ଆଉ ଖୁରିଗିନାକେ ମାଜି ନେମି, ତୁଇ ମୁଗ୍କେ ଧୁ ବୋଲିକରି କହେଲି। ପାଏନ୍ ଆନି ସାଏଲା, ତାପରେ ମୁଗ୍କେ ଧୁଇଲା। ଆଉ ମୁଗ୍ ଆମେ ଧୁଇ ଧୁଆ ନାଇଁ ଜାନେ ବଲ ତ, ବେଲେ କିନି ଇଟା ନଲ୍କେ ଲଗେଇ ନେମି କେଁ ବଏଲା ଯେ ନାଇଁ, ପାଏନ୍ ଅଛେ ଥେଇ ଦେ କହେଲି, ଗାଧଲା ବେଲକେ ଲଗାବୁ କହେଲି। ତ ଇଟା ମୁଇଁ ଖୁରି, ଆଉ ଇନ 24 ଘଣ୍ଟା ପାଏନ୍ ଆଉଥିସି, ଲାଇଟ୍ ଥିବା ବେଲେ କିନି ହମେଶା ପାଏନ୍ ଏ। ତ ଇଟା ଖୁରିଗିନାକେ ସବୁକେ ଆନିଛେଁ, ଧୁଇ ନେମି ଚାବି ବୋଲିକିରି। ତ ଡଲା ଥି ଇଟା ଥୁଆ ହେଇଛେ, ଯେତ୍କି ୟୁଜ୍ କରୁଛେ ହେତ୍କିକେ ମାଜୁଛେ। ଆଉ ଦେଖ, ଖେତ୍ ଖଲା କବାର୍ କମ୍ ଯାଉଛେ ଘରର୍ଟା ବଲ ତ, ଘରର୍ଟା ନାଇଁ ଗଲେ କିଏ ଯିବା? ଘରର୍ଟା ତ କରବାର୍ ଜରୁରୀ ଏ, ବେଲେ ଘରର୍ଟା ନାଇଁ ଗଲେ କିଏ ଦୁସ୍ରା ଲୋକ୍ ଥୋଡ଼ି ନ କରିନେବେ କେଁ, ବାହାରିର୍ଟା ନାଇଁ ଗଲେ ବି। ତ ଘରର୍ କବାର୍ କମ୍, ମୁଗ୍ ଜଗେଇଛନ୍, ମୁଙ୍ଗଫଲି, ମୁଗ୍, ଧାନ୍, ବେଲେ କିନି ଝନେ ମୁନୁଷ୍ ହେଇଯାଏସି। ଆଉ ଆଜକାଲ୍ ବନ୍ଧିଆର୍ ବୁତିଆର୍ ବି ନାଇଁ ମିଲବାର୍। ତ ହଦ୍ରି ଯାଏସି, ଆଏସି ଆଉ ଫେର୍ ରନ୍ଧା ବଢ଼ା କରବା ବେଲକେ ହଦ୍ରି ଯାଏସି, ଯେତେ ଗ୍ୟାସ୍ ଥି ବଏଲେ ହେଲେ। ତ ଇଟା ଅଯୋଧ୍ୟା ଯିମୁ ବୋଲିକିରି କହୁଛନ୍। ତ ପହେଲାନୁ ମୋର୍ ବାପା ଇଟା ଖେତେ ଖଲେ ଉଷୋ କଷା ମାରି ନେଇଛନ୍। ତ ଇଟା ଖେତ୍ ଖଲା ଥି ଉଷୋ କଷା ପହେଲାନୁ ଆଡଭାନ୍ସ ଥି ମାରି ନେଇଛନ୍, ରୋଗ୍ ଫୋଗ୍ ନାଇଁ ଲାଗବେ ବୋଲିକରି। ତ ଯିବେ ଇଟା 15 ଦିନର୍ ଲାଗି। ତ 15 ଦିନ୍ ଥି କାଣା ହେବା ଯେ କିଜାନେ। ଆଉ ସାମାନ୍ ପାତିକେ ବି ଇଟା ଗୁଟେ ଘର୍ ନ ରଖିନେମୁ ବୋଲୁଛୁଁ। ଆମେ ଇନ ରହେମୁ ବୋଲୁଥିଲୁ ଯେ ମୋର୍ ମା କହେଲା କି ବାହାରିଆ ଘରେ ବୋଲୁନ୍ ତ କିନି ଢିପା ପରା ଏ, ବସ୍ତି ଭିତର୍ ନ ସେ, ତ ଇନ ମଦ୍ ମତୁଆଲ୍ ଗୁର୍ଦୁ ଅଛନ୍, ନାଇଁ ରହି ସକୁତି, ନାଇଁ ରହ ବୋଲିକିରି କହେଲା। ତ ମଦ୍ ପାଏନ୍ ପିଇକିରି ଆଏଲେ ଜାନୁଛ, ମଦ୍ ମତୁଆଲ୍ ମାନେ କେନ୍ତା ଉତ୍ପାତ୍ ହେସନ୍ ଯେ, ତ ହେଥିର୍ ଲାଗି ମଦ୍ ମତୁଆଲ୍ ମାନେ ଅଛନ୍ ଇନୁ କେତେଟେ, ଆଉ ସେମାନେ ତ 9 ବଜେ ଆଏସନ୍ ବେଲେ କିନି ହେତେ ବେଲ୍ ତକ୍ ତୁଇ ଅନ୍ଧାରେ ରାତି କେନ୍ତା ରିତ୍ ରହେବୁ? ନାଇଁ ରହି ସକୁ, ନାଇଁ ରହ ତମେ, ତମର୍ ହେନ ରହ, ସାମାନ୍ ପାତିକେ ଭଲେ ଆମେ ଦୁସ୍ରା ଘର୍ ନ ରଖିନେମୁ ବୋଲିକିରି କହେଲେ। ତ ଚଉଲ୍, ମୁଗ୍ ସବୁ ଇଟା ମୁଗ୍କେ 2 ଦିନେ ପିଟି ନେଇଛନ୍, ହେତ୍କିଟେ ପାକ୍ଟେ ମୁଗ୍ ହେଇଛେ। ଏସୁରକା ଜହନେ ଜଗେଇ, ଯେତ୍କି ସକବ ହେତ୍କି କର, ଯେତେ ନାଇଁ ସକବ ନାଇଁ କର ବୋଲିକିରି କହେଲି ମୁଇଁ। ତ ଫ୍ରେଣ୍ଡସ୍ ମାନେ, ଘର୍ ଦୁଆର୍ ଖୁରି ମୁନା ବଣ୍ଢେଇ ଚତ୍ରେଇ ସାଏଲୁଁ। ମୁଇଁ ଆଉ ମୋର୍ ମା ବାପା। ମୋର୍ ମା ବାଟୁଛେ ବିରି, ନାଇଁ, କାଣା ଗୋ? ମୁଗ୍ ବରା ବନାମୁ, ଯୋଉ ବ୍ରସ୍ ବୁର୍ସା କର୍ମା, ମସ୍ତ ଗରମ୍ ଗରମ୍ ଖାଏମା। ତ ମୁଇଁ ଖୁରି ଗିନା ମାଜି ମୁଜା ସାଏଲି। ଆଉ ଇଟା ମୋର୍ ମା ବାଟୁଛେ ମୁଗ୍ ସିଲ୍ ଥି, ତ ସିଲ୍କେ ଉପରେ କରି ନେଇଛେ। ଆଉ କୁକୁରା ମାନେ ଦେଖୁନ୍ ତ, ଇନର୍ ଜଗହ କେତେ ବଢ଼ିଆ ଲାଗ୍ସି, ମସ୍ତ ଫଇଲ୍ ଲାଗ୍ସି ଆଉ ସବୁଆଡ଼େ ଗଛ୍ ଖୁଟ୍ ହରା ଭରା। ତ ଇଟା ମୁଇଁ ବ୍ରସ୍ କରି ଆସିଗଲି, ବ୍ରସ୍ କରମି ଆଉ ସିଧା ଗାଧମି। ତ ଇଟା ମୁଇଁ ବ୍ରସ୍ କରୁଛେଁ, ଆଉ ଇନ ଝୁଲା ବନେଇଛନ୍, ତ କିନି ଛୁଆମାନେ ଝୁଲୁଥିସନ୍, ତ ମୁଇଁ ଇନ ଝୁଲି ଝୁଲି ବ୍ରସ୍ କରୁଛେଁ। ତ ଗାଧି ଗୁଧା ସାଏଲି, ବ୍ରସ୍ ବୁର୍ସା କଲି, ମୋର୍ ମା ବନଉଛେ ସିଆଡ଼େ ମୁଗ୍ ବରା। ତ ମୋର୍ ବାପା ଆଉ ମୁଇଁ ଇଟା, ମୋର୍ ମା କହେଲା କି ଖାଲି ଖୁଲା କରିନେ, ଚଉଲ୍ ପାଞ୍ଚ ଛଅ ଆମେ ରଖି ନେଇଥାଉ, ଆଉ ଉଷୁନା ଚଉଲ୍, ଅଲୁଆ ଚଉଲ୍, ବାକି ସବୁକେ ବାନ୍ଧିକରି ଦେଇନେ ଯେ ତୋର୍ ବାପା ଛାଣି ଆଏବେ ବୋଲିକରି କହେଲା। ବେଲେ କିନି ଇଟା ମୁଇଁ ଚଉଲ୍‌କେ ଥୁଇ ନଉଛେଁ ବାଲ୍ଟିନ୍ ଗୁଟେ ଥି ଚାର୍ ପାଞ୍ଚଟା ମୁଇଁ ଥୁଇ ନେମି। ତାପନେ ଏଲେ ଯେନ୍ତା ରାନ୍ଧବେ ଆଉ ମୁଇଁ ସବୁକେ ଇଟା ବାନ୍ଧି ବୁନ୍ଧା ନେମି, ମୋର୍ ବାପା ଛାଣି ଆଏବେ। ତ ଆମେ ବାବୁ ଗୁଟେ ଘିନିଛୁଁ ବଲନ୍ ତ, ବେଲେ କିନି ହେ ଘରନ ଛାଣି ଆଏବେ ଇଟା। ମୁଗ୍ ମୁଗା ସୁଖା ଲାଗ୍‌ବା ତ କିନି ତାକର୍‌ଟା ମାନେ ସବୁ ସୁଖଉଛନ୍, ବେଲେ ଆମର୍‌ଟା ଥୋଡ଼େ ନା ସୁଖେଇ ନେବେ କେଁ। ସୁଖେଇ ବି ନେତେ ଯେ ହେଟା ମାନକୁ ନେଇ ଯିମି ମୁଇଁ, ହେନ ସୁଖାମି, ସୁଖା ଲାଗ୍‌ବା, କାଏଁ କି ପିଟିଛନ୍ ଇହାଦେ ଆଉ ମୁଗ୍ ମୁଗା ପିଟିଛନ୍ ଆଉ ଅଧାକେ ବିଚି ନେଲେ ଆଉ ଅଧା ଜହ ହେଇଥିଲା ବଲନ୍ ତ, ବେଲେ କିନି ଅଧାକେ ବିଚି ନେଲେ ଆଉ ଅଧା ରଖିଛନ୍ ତାକର୍ ଖାଏବାର୍ ଭେର୍, ବଛରକର୍ ଖାଏବାର୍ ଭେର୍ ରଖିଛନ୍। ତ ହେଟାକେ ସବୁକେ ନେଇଯିମି ମୁଇଁ, ସୁଖାମି ହେନୁ। ଆଉ ଇଟା ଚଉଲ୍‌କେ ନାପି ନାପି ରଖି ନଉଛେଁ, ତ ଇଟା ଚଉଲ୍‌କେ ନାପି ନାପି ରଖିନେମି ଆଉ ଅଧାକେ ରଖିନେମି ଚାର୍ ପାଞ୍ଚ ତାମି ଲେଖା, ଅଲୁଆ ଚାର୍ ପାଞ୍ଚ ତାମି ଆଉ ଉଷୁନା ଚାର୍ ପାଞ୍ଚ ତାମି। ଆଉ ଇଟା ସବୁକେ ବାନ୍ଧି ନେମି ଆଉ ନେଇଯିବେ ତାହା। ଇଟା ନେଇକରି ଛାଣି ଆଏବେ। ଆଉ ଇନ କିନି ବହୁତ୍‌ଟେ ଚୋର୍ ହେଇଯାଇଛନ୍। ମଦ୍ ମତୁଆଲ୍ ହେଲେ ତ ଜାନୁଛନ୍ ଆପଣମାନେ ବି କି କିଛି ନାଇଁ ହତା ଥାଏ। ତ କିନି ଇଟା ଚୋର୍ ମାନେ ଅଛନ୍ ବହୁତ୍‌ଟେ, ବେଲେ କିନି ଗୁଟେ ଘରେ ତାକର୍ ଝି ଘର୍ ଗାଁ ଯାଇଥିଲେ ବେଲେ ନି ତାକର୍ ଗରିଆ ଗୁଟେ କାଣା ଖୁରିକିନା ନେଇକରି ବିଚି ଭାଙ୍ଗି ନେଇଥିଲେ, ଚୁରେଇ ନେଇଯାଇଥିଲେ। ତ କିନି ଆଉ ଝନକର୍ ଇଚ୍ ନ ଆମର୍ ଇଚ୍ ମହଲ୍ଲା ଥି କିନି ଡିପାପରା ଥି ଝନକର୍ ମାଲି ଗୁଟେ ନେଇକରି ବିଚି ନେଇଥିଲେ। ତ ହେଥିର୍ ଲାଗି କିନି ସାମାନ୍ ପାତିକେ ନାଇଁ ଥୁଁ ବୋଲିକରି କହୁଛନ୍। ତ ଇଟା ସବୁକେ ଥୁଇ ଆଏବେ। ଆଉ ସୁନା ଚାନ୍ଦିକେ ମୁଇଁ ନେଇଯିମି, ଆଉ ଚଉଲ୍ ଶାଗ୍ ଯାଣା ବି ଅଛେ ଖୁରିଗିନା ସବୁ ହେ ଘରନ ଥୁଇ ନେବେ, ମୋର୍ କାକା ଘର୍ ଗୁଟେ ନ। ତ ଯେନ୍ ବାବୁକେ ଘିନିଛୁଁ ଆମେ ହେ ଘରନ ଥୁଇ ନେବେ। ଆଉ ଆଏଜକାଏଲ୍ ନିଜର୍ ହେଲେ ବି, ମୋର୍ କକା ଘର୍ ଅଛେ ଯେ ନିଜର୍ ହେଲେ ବି କାଁ କରବ, ଆଏଜକାଏଲ୍ ହିସା ହକାର୍ ତ କେତନି କେତେ ଜାନୁଛନ୍ ଆପଣମାନେ ବି, ହିସା ହକାର୍ କେତନି କେତେ, ଇତାର୍ ନ ଏତ୍କି ଅଛେ, ମୋର୍ ନ ନାଇନ ବୋଲିକରି ବି ଭେଇ ଭେଇ ଥି ବି କେତେ ହିସା ହକାର୍ କାଁ କରବ। ତ ଇଟା ସବୁକେ ଟିପି ଟୁପା କରି ନେଇଯିବେ ଇହାଦେ, ଆଉ ସବୁକେ ଥୁଇ ନେମୁ। ଆଉ କାଏଲ୍ ଯିବାର୍ ଥିଲା, ଲେକିନ୍ ଦିନେ ହତା ହେଇଗଲା। ତ ସୋମବାର୍ ଦିନେ ଯିବାର୍ ଥିଲା, ଲେକିନ୍ ମଙ୍ଗଳବାର୍ ଦିନେ ହେଇଗଲା। ତ ଇଟା ମୁଗ୍ ବରା ମୁଇଁ ଖାଉଛେଁ, ମୋର୍ ଫେଭରେଟ୍ ଏ ମୁଗ୍ ବରା, ମସ୍ତ ଲାଗ୍ସି। ତ ଇଟା ମୋର୍ ମା'କେ ମୁଗ୍ ବରା ବନା ଗୋ ବଏଲି ବେଲେ କିନି ମୁଗ୍ ବରା ବନେଇଥିଲା, ତ ଇଟା ମୁଇଁ ଖେଇ ନଉଛେଁ। ଆଉ ଆପଣମାନେ ବି ଆସୁନ୍ ଖାଏମା। ଖେଇ ଖୁଆ ସାଏଲି, ଇଟା ଚକୋଲେଟ୍ ଆନିଥିଲେ ମୋର୍ ବାପା ବେଲେ କିନି ଇଟା ଚକୋଲେଟ୍ ଗୁଟେ ମୁଇଁ ଖେଇ ନଉଛେଁ। ଏନ୍ତା ଚକୋଲେଟ୍ ବହୁତ୍ ଦିନର୍ ବାଦ୍ ମିଲଛେ। ଇଟା ମୁଇଁ ଚଉଲ୍ ଲଗେଇଛେଁ ଇଆଡ଼େ। ଆଗ୍ଲି କିଛି ନାଇଁ ମିଲୁଥାଇ, ଇହାଦେ ସବୁ ମିଲୁଛେ। ଇହାଦେ କମାଲେ ଧମାଲେ ମୋର୍ ମା ବାପା ବି ବେଲେ କିନି ମେହନତ୍ କରଲେ ବେଲେ ଇହାଦେ ସବୁ ମିଲୁଛେ। ଇଟା ମୋର୍ ମା ମୁଗ୍ ଦଲୁଛେ ତ ରାନ୍ଧ୍ମି ବୋଲିକରି, ମୁଇଁ ରାନ୍ଧ୍ମି। ତ ଇଟା ମୁଗ୍‌କେ ଦଲି ନେମି ଆନ୍ କହୁଛେ, ଭାଜ୍ଲା ମୁଗ୍ ଏ, ତ ଇଟାକେ ଦଲି ନଉଛେ। ଆଗ୍ଲି।